ହାତ୍ ନାଇଁ ଲଗେଇ ପାରନ୍ ଆଜ୍ଞା। ଆପଣ ହାତ୍ ନାଇଁ ଲଗେଇ ପାରନ୍। ନାଇଁ, ତମେ କ୍ୟାମେରା ବନ୍ଦ କର। କ୍ୟାମେରାକେ ଆପଣ ହାତ୍ ନାଇଁ ଲଗେଇ ପାରନ୍। ହ୍ୟାଲୋ ଭାଇ, ହ୍ୟାଲୋ ଭାଇ, ଦେଖି ପାରୁଥିବ ଭାଇ, ଆମେ ଧର୍ମଗଡ଼କେ ପହଞ୍ଚି ଗଲୁ ନା। ଆଉ ଭାଇ, ଧର୍ମଗଡ଼ରୁ ଅଛି ଭାଇ ଜୁନାଗଡ଼ 10-15 କିଲୋମିଟର ଅଛି। ଆଉ ଏଇଟା ଆମେ ପଞ୍ଚାୟତ କଲେଜ ପାଖାପାଖି ହେଇଗଲୁ ନା, ଦେଖି ପାରୁଥିବ। ତ ଭାଇ, ଯିମା ଭାଇ, ଚାଲ। ଆଉ ଭାଇ, ରାଇଡ଼୍‌ରେ ମଜା ବି ଟିକେ ଗାଇଜ୍ ନେମା। ଯିମା ଗାଇଜ୍, କାଣା କହେବା କି କେନ୍ତା ତ ଗାଇଜ୍ କହି ନି ପାରେ ଭାଇ, ସତ୍ ବୋଇଲେ ତ ହେବା। ସର୍ଭିସିଂ ଖାତା ଦେମୁ ସେ ବୋଲବେ, ନି ସେ ଦେମୁ ବୋଇଲେ କହେବେ। ଆଉ ଗାଇଜ୍, ଇଟା ଏକା ଥରେ ଏକା ଯିବି ନା, ଆଉ ମୁଇଁ ନେକ୍ସଟ ଟାଇମ୍ ଆଉ ନେଇ ଯେନା। ଆଉ ସର୍ଭିସିଂ କରବା ଲାଗି ଦୁସରା ସୋରୁମ୍‌କେ ଏକା ଯିବି, ଭବାନୀପାଟଣା ନେଇ ତ ଖଡ଼ିଆରକେ ଯିବି। ଜୁନାଗଡ଼ ସୋରୁମ୍‌କେ ଏକା ନେଇ ଯାଏ ଭାଇ, ସତ୍ ବୋଇଲେ ତ ହେବା। ମକେ ଟିକେ ବି ପସନ୍ଦ ନି ଲାଗେ, ଯେନ୍ ଜାଗାନେ ସ୍କାମ୍ ହଉଥିବା, ଯେନ୍ ଜାଗାନେ ଠକାମି କାମ ହଉଥିବା। ଆଜି ମକେ ଠକିଛନ୍, କାଲକେ ଆଉ ଦୁସରା ଲୋକକେ ବି ଠକବେ, ଆଉ ବହୁତ ସାରା ଲୋକକେ ବି ଠକିଥିବେ। ମକେ ଠକିଛନ୍ ବୋଲିକିନା କାଣା ମାନେ କେଁ, ସବୁ ଲୋକକେ ଠକିଥିବେ। ବଟ୍ ଗାଇଜ୍, କାହାର ପାଖେ ପ୍ରମାଣ ନି ନା ବୋଲିକିନା କେନ୍ ବି ଆକ୍ସନ୍ ନେଇ ନିଅନ୍ତି। ମୁଇଁ ଗୋଟେ ବ୍ଲଗର୍ ହେ, ଗୋଟେ ମୁଇଁ ଭିଡ଼ିଓ ବ୍ଲଗ୍ ବନାସି, ମତେ ଜଣା ଅଛି ବୋଲିକିନା ହେଥିର୍ ଲାଗି ମୁଇଁ ବ୍ଲଗ୍ସ ମୋର୍ ନା ଥିଲା ବୋଲିକିନା ହିଁ ମୁଇଁ ପୋଷ୍ଟ କରି ପାରିଲି। ଆଉ ଗାଇଜ୍, ବହୁତ ଏନିମି ମାନେ ବି ବଢ଼ି ଯାଉଛନ୍, ବହୁତ ହେଟର୍ ମାନେ ବି ବଢ଼ି ଯାଉଛନ୍। ତ ଗାଇଜ୍, ହେଟର୍ ମାନେ ବଢ଼ିଲେ କାଣା କରବା ଭାଇ, ନିୟମ ନେ ଥିଲେ ତ ଗାଇଜ୍ କିଛି ବି କରବା ପଡ଼ସି ଭାଇ। ମୋର୍ ପାଖେ ପ୍ରୁଫ୍ ଅଛେ, ପ୍ରମାଣ ଅଛେ ଗାଇଜ୍, ମୁଇଁ ହେଲେ କାଣା ଥିଲା ଡରବି ଭାଇ। ତ ଭାଇ, ଚલો ଭାଇ, ରାଇଡ଼୍‌ର ମଜା ଟିକେ ନେମା ଗାଇଜ୍। ରୋଡ଼ ବି ଠିକ୍ ଠାକ୍ ଅଛେ ଭାଇ। ତ ଚલો, ରାଇଡ଼୍‌ର ମଜା ଟିକେ ନେମା। ତ ଭାଇ, ଜୁନାଗଡ଼ ତ ଭାଇ ପହଞ୍ଚି ଗଲୁ ନା। ଆରୁ ଦେଖି ପାରୁଥିବ ଭାଇ, କେତେ ଲମ୍ବା ଟ୍ରାଫିକ୍ ଅଛେ ଭାଇ, ସିରିୟସଲି ଭାଇ, ଦେଖି ପାରୁଥିବ। କାଣା ଚେକିଂ ଚାଲେ ତ ଆମର ପାଖେ ଅଛି। ଏ ବା, ହେଲମେଟ୍ ତ ନାଇଁ ଅଛି। ହଁ, ଚେକିଂ ଫେକିଂ ନାଇଁ ସେ। ତ ଗାଇଜ୍, କେତେ ପୁରା ଲମ୍ବା ଟ୍ରାଫିକ୍ ଭାଇ, ଦେଖିପାର। ସେଟା ବି ଜୁନାଗଡ଼ରେ ଗାଇଜ୍ ଏଟା। ଏତେ ଲମ୍ବା ଟ୍ରାଫିକ୍ ଗାଇଜ୍, କାଣା କହିବି ଭାଇ। କିଛି ନା କିଛି ଗୋଟେ ସବୁ ଅଛି, ପୋଲିସ ମାନେ ଲାଗୁଛନ୍ତି। ଦେଖିପାର, ଏଇଟା ଚାଷୀମାନଙ୍କର ଆନ୍ଦୋଳନ ଚାଲିଛି। କେନ୍ତା କର୍ମା ଏଇଟା? ଯୋଉ ବାଲା ଛାଡ଼ୁଛନ୍, ବାଇକ୍ ମାନେ ଛାଡ଼ୁଛନ୍। କେନ୍ତା କର୍ମା? ସେପଟେ ଯିବ। ଗାଇଜ୍, ଆମ ପାଖେ ତ ଭାଇ ସମୟ ବହୁତ କମ୍ ଅଛି ଗାଇଜ୍, ଆମେ ତ ଭାଇ ନେଇ ଗଲେନି ହେ। ତ ଗାଇଜ୍, ଅଲଗା ରୁଟ୍ ଦେଇକିନା ଯିମା। ନାଇଁ ଛାଡ଼ବା, ଆମେ ନାଇଁ ସେ, ଗାଇଜ୍, କାଣା କହିବି ଭାଇ, ପ୍ରୋବ୍ଲେମ୍ ହିଁ ପ୍ରୋବ୍ଲେମ୍ ୟାର, ସିରିୟସଲି ଭାଇ। କାଣା କର୍ମା? ତ ଭାଇ, ଚାଷୀମାନଙ୍କର ଏଇଟା ଭାଇ ଆନ୍ଦୋଳନ ଚାଲୁଛେ ଏଇଟା। ତାଙ୍କର ଦାବି କାଣା ଯେ ତ ଗାଇଜ୍ କହି ନି ପାରେ। ଆଗେ ଅଛି, ଆଗେ। ତ ଗାଇଜ୍, ଆମକେ ଅଲଗା ରୁଟ୍ ଦେଇକିନା ଯିବା ପଡୁଛେ ଭାଇ। କାଣା କର୍ମା ଭାଇ? ତ ଗାଇଜ୍, ଅଲଗା ରୁଟ୍ ଦେଇକିନା ଯିଛୁ ଭାଇ, ଅଲଗା ରୁଟ୍ ବି ପୁରା ଜାମ୍ ହେଇଯାଉଛି ଗାଇଜ୍, ଦେଖିପାର। ପୁରା ପୁରି ଗାଇଜ୍ ଜାମ୍, ପୁରା ପୁରି ଭାଇ, ସିରିୟସଲି ୟାର। କାଣା କହିବି ଗାଇଜ୍, ଆଜି ଭାଇ କେନ୍ ନକ୍ଷତ୍ରନେ ବାହାରଲୁ ଯେ ଭାଇ, ପୁରା କାମ ବି ସଫଲ ହେଇ ନି ପାରବା ଗାଇଜ୍। ପୁରା ଟ୍ରାଫିକ୍ ହିଁ ଗାଇଜ୍, ଟ୍ରାଫିକ୍। ଦେଖ ଗାଡ଼ି ମଟର ଭାଇ, ଏଇଟା ଅଲଗା ଲୋକାଲ୍ ରୋଡ଼ ଗୋଟେ ନାଇଁ, ଏଇଟା ସବୁ ଲୋକ ଯାଉଛନ୍ ଭାଇ। ମେନ୍ ରୋଡ଼ ତ ଗାଇଜ୍ ଟ୍ରାଫିକ୍ ଅଛେ, ଗାଡ଼ି ଚାଲୁଛେ, ହେଥିର୍ ଲାଗି ଅଲଗା ରୋଡ଼ ଦେଇକିନା ସବୁ ଲୋକ ଯାଉଛନ୍ ଏଇଟା। ଆମର କାମ ନି ନା, ସବୁ ନି ନା। ଆମର କାମ ନି ନା। ଆୟ ବେଟା। ସର୍ଭିସିଂ ଖାତା ଆମର। ନେବାର ଅଛି ନା? ଅଲଗା ନାଇଁ, ମତେ ସର୍ଭିସିଂ କରବାର ଅଛି। ଡାବ ଦେଲା ନା ଭାଇ। ହଁ, ନା, ଛାଣା ହେଇଥିଲା ନା। ଭଲ ଲାଗେ। କେତେ କରାହେଇଥିଲା ହୋ? 5000 ନାଇଁ? ହଁ? 9000 କିଲୋମିଟର ଭିତରେ ନେବେ ଗାଡ଼ି, ଏକ୍ସପାୟାର ଡେଟ୍ରୁ। ଏକ୍ସପାୟାର ଡେଟ୍ରୁ କେତେ ମାସ? ଟାଇମ୍। କେତେ ମାସ? 9 ମାସ। 9 ମାସ। ଏଇ ଡେଟ୍ରୁ 3 ମାସ, 4 ମାସ ବେଶୀ ହୋ। କାଁ ବୋଇଲେ? ନଟ ଗୋଟେ ସାଇଡ୍ ଲଗାବାର ଥିଲା, ବୁଝଛ? ହଁ। ଭାଇ, କ୍ୟାମେରା ବନ୍ଦ କର। ଭାଇ, କ୍ୟାମେରା ବନ୍ଦ କର। କ୍ୟାମେରା ବନ୍ଦ କର। କେନ୍ତା ଲାଗି? ନାଇଁ କରିପାର, ଆମର ଲଗେ କମ୍ପାନୀ ପରମିଶନ ନାଇଁ। ଠିକ୍ ଅଛି, ଠିକ୍ ଅଛି। ବନ୍ଦ କର। ଠିକ୍ ଅଛି। କ୍ୟାମେରା ଖୋଲ। ଖୋଲ। କେନ୍ ଅଛି, କହ ନି? ଖୋଲ, ଖୋଲ, କ୍ୟାମେରା ଖୋଲ। ହାତ ନାଇଁ ଲଗେଇ ପାରନ୍, ଆପଣ ହାତ ନାଇଁ ଲଗେଇ ପାରନ୍। ନାଇଁ, ତମେ କ୍ୟାମେରା ବନ୍ଦ କର। କ୍ୟାମେରାକେ ଆପଣ ହାତ ଲଗେଇ ପାରନ୍। ତମେ ଦୁସରା କେନେ ସର୍ଭିସିଂ କର, ମନା ନାଇଁ। ସେଟା କହୁନ୍, ଆପଣ କ୍ୟାମେରାକେ କେନ୍ତା ହାତ ଲଗାଲେ? ନାଇଁ। ଆଗେ ବାଇକ୍ କିଣି ଆଣିଥିଲି, ସେ ଟାଇମ୍ରେ ପରମିଶନ ଥିଲା, ଏବେ ପରମିଶନ ନାଇଁ ନା। ନାଇଁ ନା। କାଣା ଦେଲେ? ଗାଡ଼ି ନାଇଁ ଯାଅ। ସର୍ଭିସ କଥା। ହାତ ଲଗାଉଛନ୍ କ୍ୟାମେରାକେ ନି। କାଣା କରୁଛ? କିଛି କରବାର୍ ନି ନା? ହଁ? କାଣା ବୋଲିଛ? କାଣା ବୋଲିଛ? ହଁ, ହଁ। କରିଦିଅ। କରିଦିଅ। ନାଇଁ, ସର୍ଭିସିଂ ଖାତା ଆଣିବା ପାଇଁ ଆସିଥିଲି। ନେବା ପାଇଁ। ହଁ। ଆରେ ଆପଣ ଆଜ୍ଞା କ୍ୟାମେରାକେ ହାତ ଲଗେଇ ପାରନ୍, ଆମର କ୍ୟାମେରା ହେନ୍ତି ନାଇଁ ସେ ଭାଇ, ଗୋଟେ ପରମିଶନ ଥିସି। ତମେ ତମର ହିସାବେ ସୁଟ୍ କରି କରି ଛାଡ଼ି ଦବ ଯେ ତମର ଲାଗି ଆମେ ହଇରାଣ ନାଇଁ ହେଇପାରୁ। ଶୁଣ ଆଜ୍ଞା, ଆପଣଙ୍କ ପ୍ରାଇଭେଟ ପ୍ଲେସ୍ କିମ୍ବା ଆପଣଙ୍କ ମୋର ଏଟା ପ୍ରାଇଭେଟ ପ୍ଲେସ୍ ହେ, ପ୍ରାଇଭେଟ ପ୍ଲେସ୍ ନାଇଁ ସେ ନାଇଁ ସେ। କିଛି ଖରାପ ତ ନାଇଁ କରବା ନା ମୁଇଁ। ଖରାପ କରୁଛ। କାଣା ଖରାପ କରୁଛ? କାଣା କରୁଛ ତମେ ନିଜେ ଚିନ୍ତା କର। ମୁଇଁ କାଣା ନିଜେ ଚିନ୍ତା କରବି ଆଜ୍ଞା? କାଟି ଦିଅନ୍ତୁ। ଭିତରକୁ ଆସିଲେ ମାନେ ସେଟା କାଟି ଦିଅନ୍ତୁ। ତମେ ଏନୁ ବାହାରବ, ବାହାରକେ ବାହାରବ, ତମେ ଯାହା କରିପାର। ସେଟା କଣ ଆପଣ କ୍ୟାମେରାକେ ହାତ ଲଗାବାର କଥା କହୁଛେଁ ମୁଇଁ? ତମେ କାଣା ହାତ ଲଗାଉଛ ଆମର ଏରିଆକେ? ତ ମୁଇଁ କାଣା ତମେ ଆମର ଏରିଆକେ ହାତ ଲଗାଉଛ କି ନାଇଁ ଲଗାଇ? ବାଇକ୍ ନେଇଥିଲେ ବୋଲିକିନା ଆସିଥିଲି। ନାଇଁ ଆଇବ, ନାଇଁ ଆଇବ, ନାଇଁ ଆଇବ, ନାଇଁ ଆଇବ। ଆପଣ ବାଇକ୍ ଦେଲେ କାଣା ଥିଲା? ପଇସା ଦେଇଛୁ ଆଜ୍ଞା, ସୁଖିଆ କି? ଆଜ୍ଞା, ସବୁ ଠିଆ ହେଇଛ, ଠିକ୍ ଅଛି। କଣ ସେ? ଆପଣ କ୍ୟାମେରା ନାହିଁ, ଆମର ଏଠି ସର୍ଭିସ ସେଣ୍ଟରରେ କ୍ୟାମେରା ଏଲାଉ। ଶୁଣନ୍ତୁ ଆଜ୍ଞା, ଶୁଣନ୍ତୁ। ପ୍ରଥମେ ଯେତେବେଳେ ଆସିଥିଲେ ବାଇକ୍ କିଣିବା ପାଇଁ, ସେ ଟାଇମ୍ରେ ଏଲାଉ ଥିଲା, ଏବେ କଣ? ଏବେ ବି ନାହିଁ। ଏଲାଉ ନାଇଁ, କେନ୍ତା ସେ ଆଜ୍ଞା, ଏଲାଉ କଲେ? ଆପଣ କଣ ପାଇଁ ଆସିଛନ୍ତି? ସର୍ଭିସିଂ ଖାତା ପାଇଁ। ଖାତା ପାଇଁ ତ? ହଁ। ଠିକ୍ ଅଛି, ସିମ୍ପଲ୍, ନେଇକି ଯାଆନ୍ତୁ। ହଁ, ସେଇଟା କହୁଛନ୍ତି, କ୍ୟାମେରାରେ ହାତ ନାଇଁ, ନାଇଁ, କ୍ୟାମେରା ବନ୍ଦ କର। ନାଇଁ, ନାଇଁ। ଆମର ଏଠି ଏଲାଉ ନାହିଁ, କ୍ୟାମେରା ଆପଣ ବନ୍ଦ। ସେଇ ସାର୍ କହୁଛନ୍ତି କ୍ୟାମେରାରେ ହାତ ଲଗେଇଲେ ନା। କ୍ୟାମେରା ଆପଣ ବନ୍ଦ କରିଦିଅନ୍ତୁ। କ୍ୟାମେରା ବନ୍ଦ କରିପାରିବିନି। କାହିଁକି? ବନ୍ଦ କରିପାରିବିନି। ଆପଣ ଯାଆନ୍ତୁ, ଯିବେ ପରା। ହଁ, ନେଇ ଦିଅନ୍ତୁ, କିଛି କଥା ନାହିଁ। ନେଇ ଦିଅ, କିଛି କଥା ନାହିଁ, ଚାଲନ୍ତୁ। ଠିକ୍ ଅଛି। ନାଇଁ ଦେଲେ ବି ଚଳିବ, କିଛି କଥା ନାହିଁ। ସାଇନ୍ ଗୋଟେ ମାରିକି। ନାଇଁ, ନାଇଁ, ଥାଉ, ଥାଉ, ସର୍ଭିସିଂ ଖାତା ବି ଥାଉ। ନାଇଁ, ନାଇଁ, ଥାଉ, ଥାଉ। ନାଇଁ, ନାଇଁ, ଆପଣ ସର୍ଭିସିଂ ଆସନ୍ତୁ, ଆପଣ ନେଇଯାଆନ୍ତୁ। ଆଜ୍ଞା, ନେଲେଣି ତ, ଗଲେଣି, ନିଅନ୍ତୁ, ନେଇଯାଆନ୍ତୁ। ଆପଣ ନେଇଯାଆନ୍ତୁ। ଅନ୍ନେସେସରି ଆପଣ ଯୋଉ ଅନ୍ନେସେସରି କଣ ସାର୍? ଠିକ୍ ନୁହଁ, ହେଲା। କଣ? ମୁଁ ଅନ୍ନେସେସରି। କେତେ ଟଙ୍କା ବିଲ୍ ପାଇଛନ୍? କାଣା, କେନ୍? ଆପଣ ଗଲା ଥର ଯେନ୍ କରିଛନ୍, କେତେ ଟଙ୍କା ବିଲ୍ ପାଇଛନ୍? କେନ୍ ନଟା କହୁଛନ୍? ଯୋଉ ଆପଣ ଯୋଉ କାମ କଲେ, କେତେ ବିଲ୍, କେତେ ଦିଆହେଇଛି? ଆଜ୍ଞା, ମୁଇଁ ସର୍ଭିସିଂ ଖାତା ଆଣିଛେ, ଆଉ ବାକି ଡିସ୍କସ୍ କରବାର ଲାଗି ନି ଆସେ। ଆପଣ ସର୍ଭିସିଂ ଡାକବେ, ଥାନା ଡାକବେ। ହଁ, ଠିକ୍। ଥାନା ଡାକବେ। ହଁ, ଠିକ୍ ଅଛି। କିଛି କଥା ନାଇଁ, ଆସ୍ମା। ମୁଇଁ ଖରାପ କରିଛେ କି କିଏ ଖରାପ, ସାରା କଳାହାଣ୍ଡି ବାସୀ ଜାଣିଛେ। ଆଜ୍ଞା, ସମସ୍ତେ ଆଜ୍ଞା। ଜାଣିଛନ୍। ଅଯଥା ଇଏ। ଠିକ୍ ଅଛି। ଆପଣ ସାଇନ୍ ମାରନ୍ତୁ। କିଛି ନାଇଁ ଡାକବା। ଏସବୁ ଏକ୍ସକ୍ୟୁଜ ତମର ବନ୍ଦ କର। ମୁନା କୁଆଡ଼େ ଗଲା? ଧନ୍ୟବାଦ। ଏଠି ଗୋଟେ ଟିକେ ଅଛି, ସେଟା କିଛି ହବନି ତ? ଠିକ୍ ଅଛି। ହଁ, ଠିକ୍ ଅଛି, କିଛି କଥା ନାହିଁ।